ସମସ୍ତେ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଜି ବୁଧବାର ଏ, ଆଉ ଆଜି ମେହକର ବାପାର ରେଷ୍ଟ ରହିସି। ତ ଆଜି ଆମେ ବୁଲି ଯାଉଛୁଁ ଆମର SECL କଲୋନୀକେ। ଜଣେ ତାକର କଲିଗ୍ସଟେ ଡାକିଛନ୍। ତ ଆମେ ତ ଚାଲୁନ୍, ଆଜି ଦେଖାମି କଲୋନୀରେ ଆମେ କାଁ କରି ନାଇଁ ରହେବାର୍ ଯେ, ଆଉ ଭଡ଼ାରେ ଆମେ ରେଣ୍ଟ ନେଇ। ତ ମାର୍କେଟ ଭିତରେ ଇଟା ଗୁଟେ ନ ଭଲ୍ ଦୁକାନ ଅଛେ, ଯେନ କି ସବୁ ଭଲ୍ ମିଠା ମାନେ ମିଲସି ଆଉ ନାସ୍ତା ବି ମିଲସି। ତ ଆମେ ଇନୁ ମିଠା ନେବାର୍କେ ଆସିଥିଲୁ। ବେକରୀ ଆଇଟମ୍ ବି ସବୁ ରଖ୍ସି, ବିସ୍କିଟ୍ ଫିସ୍କିଟ୍, ମିକ୍ସଚର୍ ସବୁ ରଖ୍ସି। ଦେଖୁନ୍, ଇଟା ମିଠା ମାନେ ସଜା ହେଇଛେ। ଆଉ ଇନ ମିଠା ମାନଙ୍କର ରେଟ୍ ବହୁତ ବେଶୀ। ତ ଆମର ଇଆଡ଼େ ଯେନ୍ଟା 10 ଥିସି, ଇନ 25 ଥିସି, ହେନ୍ତା ରେଟ୍ ମାନେ। ଆଉ ମେହେକ ବି ସେ ମିଠା ମାନକୁ ଦେଖିକିନା ଦିଅ ଦିଅ କହୁଥିଲା। ଦେଖୁନ୍, ଭିତର ଆଡ଼େ ପଶି ଯାଇଛେ। ଆଉ ସେ ସବୁ ଆଡ଼େ ପଲଉଥିସି ସେ ଦୁକାନକେ ଗଲେ। ସେ ଦୁକାନର ଓନର ବି କିଛି ନାଇଁ କହନ୍, ଚିହ୍ନିଛନ୍, ଜାନିଛନ୍। ତାକେ ନେଇକିନା ଚେୟାରରେ ବସେଇ ଦେସନ୍ ପୁରା। अच्छा, वो मिठाई खाना है। ବଜ୍ର ତ କେନ୍ଟା ଖାଇବୁ? ଆଚ୍ଛା। ହାଇ କରିଦେ ବେଟା। ହାଇ। ତ ଆମେ ପହଞ୍ଚି ଗଲୁ ଇଟା ପେଟ୍ରୋଲ ପମ୍ପ। ତ ଏନୁ ପେଟ୍ରୋଲ ଭରାମୁ, ଇଣ୍ଡିଆନ ଅଏଲ ଏଇଟା। ଆଉ ଇ ଆଖେ ପାଖେ ଗୁଟେ ହିଁ ଅଛେ ଇଣ୍ଡିଆନ ଅଏଲ, ତ ଆମେ ଇଣ୍ଡିଆନ ଅଏଲରେ ହିଁ ଭରସୁଁ। ତ ଗୁଟେ ହିଁ ମେଣ୍ଟେନ୍ କରସୁଁ ଆମେ। ତ ଇଟା କି HP କେବେ ନାଇଁ ଚେଞ୍ଜ କରୁ କି କିଛି ଅଲଗା ଚେଞ୍ଜ ନାଇଁ କରୁ। ସିଧା ସିଧା ରାଞ୍ଚି ବି 350 କିଲୋମିଟର ପଡ଼ସି। ତ ଇଆଡ଼ୁ ଏକା ଭଲ୍ ରାସ୍ତା ଅଛି ବୋଲି ଇଆଡ଼ୁ ଆମେ ଯାଉଛୁଁ କଲୋନୀ। ତ ନାଇଁ ହେଲେ ଆର ରାସ୍ତା ଆଡ଼ୁ ଯାଏସୁଁ, ସେଟା ବହୁତ ଖରାପ ଅଛେ। ତ ଏଇ ବାଟୁ ଯିବାର ଲାଗି ପଡୁଛେ। ମାଇନ୍ସ ଭିତରୁ ହେଇକିନା ଯିବା। ତ ମାଇନ୍ସ ଭିତରୁ ହେଇକିନା ଯିବାର ଲାଗି ପଡବା। Work place. ତ ମାଇନ୍ସ ପାଖକେ ହେଲେ ମୁଇଁ ଦେଖାମି ଆପଣମାନଙ୍କୁ ତାକର ୱାର୍କ ପ୍ଲେସ୍। ତ ଇଟା ଦେଖୁନ୍, ଆମେ ମାଇନ୍ସକେ ପହଞ୍ଚି ଗଲୁନୁ। ତ ଇନେ ଦୁଇଟା ମାଇନ୍ସ ଅଛେ। ତ ଇଟା ଏବେ ଷ୍ଟାର୍ଟ ହଉଛେ ନୂଆଟା। ଆଉ ଗୁଟେ ରାସ୍ତାର ସେପଟେ ଅଛେ ମାଇନ୍ସ, ସେଟା ଅଧା ହେଇ ସାରିଲାନ କାମ। ତ ଇନ ଷ୍ଟାର୍ଟିଂ ଇଟା ହଉଛେ। ତ ଦେଖୁନ୍, ତ ସେନ ବ୍ଲାଷ୍ଟିଂ ହେବା ଏବେ, ବ୍ଲାଷ୍ଟିଂର ରେଡ଼ି କରୁଛନ୍। ଆଉ ମହିଳାମାନେ ସବୁ କାଢୁଛନ୍, ଉଠଉଛନ୍ ମାଟି। ଆଉ ଇଆଡ଼େ ମାଟି କାଟୁଛନ୍, ବଡ଼ କରୁଛନ୍। ଦେଖୁନ୍, ଇଟା କେତେ ଏରିଆ ଅଛେ। ଆଉ ବି ଆଗକେ ଦେଖାମି, ବହୁତ ଏରିଆ ଅଛେ ମାଇନ୍ସ ଯିବାର୍ ଲାଗି। ତ ପୁରା ଗୁଟେ ଗାଁ ଗାଁ ପୁରା ବୁଡ଼ି ଯାଏସି ମାଇନ୍ସରେ। ତ ଇଟା ତ ଷ୍ଟାର୍ଟିଂ ହେଇଛେ ଏଇ ମାଇନ୍ସରେ। ଆର ମାଇନ୍ସକେ ମୁଇଁ ନାଇଁ ଯାଇନ, ଟାଇମ୍ ହେଇଯାଇଥିଲା। ସେପଟେ ଅଛେ ରାସ୍ତାର ଆର ପଟେ। ତ ଆମେ ଏବେ ଯେନ୍ ରାସ୍ତାରୁ ଯାଉଛୁ, ଏଇଟା ପୁରା କାଜୁ ବଗାନ ଏ, ପୁରା କାଜୁର ଗଛ୍ ସବୁ, ପୁରା ବହୁତ ବଡ଼ ଏରିଆ ଅଛେ। ମୁଇଁ ତ ଲାଷ୍ଟ ଆଡ଼େ ଦେଖେଇଛେଁ। ତ ବହୁତ ବଡ଼ ଏରିଆ, ଏଇଟା ବି ଯିବା ମାଇନ୍ସରେ। ଆମେ ଗାଁ ବାଟୁ ଦେଇକିନା ଆସ୍ଲୁ, ତା ଟିକେ ଖରାପ ରାସ୍ତା ଅଛେ ବୋଲି ରୋଡ ଆଡ଼ୁ, ତ ଜଲ୍ଦି ପହଞ୍ଚି ଗଲୁ। ଇନ ସବୁବେଲେ ବାଟେ। କିଏ ଦେଖଲା କେ? ବାବୁ। କେନ୍ତା କରି ଯିବ କହ ତ? କେତେ ଭିଡ଼ିଓ କରି ନାଇଁ ପାରିଲି ଭଲ। ଇଟା ବି ହଲ୍ଲା ଭିଡ଼ିଓ ବି ଦେଖାବ। ଦେଖଲେ ତ ରାସ୍ତା କେତେ ଖରାପ ହେଇଛେ, ମାନେ କଲୋନୀ ଭିତରକେ ଆସବାର୍ ଲାଗି। ତ ଇଟା ଅଫିସ୍ ଏ, ଷ୍ଟାର୍ଟିଂ କଲୋନୀର। ତ ଏବାଟୁ କଲୋନୀ ଯାଏସୁଁ। ତ ଦେଖୁନ୍, ଆସିଗଲାନ, କଲୋନୀ ଏଣ୍ଟ୍ରି କଲୁ ଏଟା। ତାପରେ ଏଟା ରୁମ୍ ମାନେ ଅଛେ। ଦେଖୁନ୍, ଏଟା ରୁମ୍ ମାନେ। ତ ଆମେ ଯାହାକର୍ ଘରକେ ଯାଇଥିଲୁ, ସେମାନେ ଉପରେ ରହେସନ୍। ଏନ୍ତେ ସେ ବାବୁ ଦେଖୁନ୍, ଉପରୁ ଦେଖୁଛେ। ତ ଆମେ ପହଞ୍ଚିଲା ବେଲକେ ମେହେକ ଶୁଇ ପଡ଼ିଥିଲା। ଦେଖୁନ୍, ପୁରା ଶୁଇ ପଡ଼ିଛେ ସେ। ଆଉ ଏଟା ତାକର୍ ଘରକେ ଯିବାର୍ ଲାଗି ରାସ୍ତା ଏ ଉପରକେ। ତ ତଲେ କେନ୍ସି ବି ରୁମ୍ ନାଇଁନ, ଉପରେ ଦୁଇଟା ରୁମ୍ ବନା ହେଇଛେ ଇନ। ସବୁ କ୍ୱାର୍ଟର ଅଲଗା ଅଲଗା ଥିସି, ଅଧା ତଲେ ରୁମ୍ ଥିସି ଆଉ ଉପରେ ବି ଥିସି। ଇନ ତଲେ ନାଇଁନ, ଡାଇରେକ୍ଟ ଉପରେ ଦୁଇଟା ଅଛେ। ତ ଚାଲୁନ୍ ଉପରକେ ଯିମା, କଲୋନୀର ରୁମ୍ ମାନେ ଦେଖମା। ତ ଦେଖୁନ୍, ଏଟା ରୁମ୍ ପହଞ୍ଚି ଗଲୁ, B23। ଡେରି ହେଇଗଲା ଓ। ଆଜ୍ଞା ଡାକିଛନ୍ତି। ଇଆଡ଼େ ଦେଖ ଟିକେ। ଓ ହେଇ, ସେ ମତେ ଦବନି ମୋ ଫଟୋ। ହାଏ। ମୁଁ ଏଡିଟ୍ କରିବ କାମ। ନିଅ। ତ ପହଞ୍ଚିଲା ବେଲକେ ମେହେକ ଶୁଇ ପଡ଼ିଥିଲା ପୁରା। ଆଉ ଆସଲି ଆଉ ଖଟେ ଶୁଏଇଦେଲି ବେଲେ ଫେରି ଉଠି ପଡ଼ଲା। ଆଉ ଉଠି ପଡ଼ଲା ଆଉ ଦୁଷ୍ଟାମି ତାର ଚାଲୁ। ତ ମେହେକ ଯେନ୍ ଶୁଇଥିଲା ହେଟା ଗୁଟେ ରୁମ୍ ଥିଲା ଆଉ ଏଇଟା ଗୁଟେ ରୁମ୍, ଦୁଇଟା ବେଡରୁମ୍ ଅଛେ ମାନେ। ଆଉ ଇଆଡ଼େ ଛତ୍ ଅଛେ ପୁରା ଖାଲି, ବହୁତ ବଡ଼ ଛତ୍ ଅଛେ ଦେଖୁନ୍। ତାର ସାଇଡ୍ ଭ୍ୟୁ ମାନେ। ତ ଛତ୍ ଟା ଏଇଟା ଭାଙ୍ଗି ଯାଇଛେ। ଏଥର ଯେନ୍ ବହୁତ ବର୍ଷା ହେଲା, ଗଛ ଗୁଟେ ବହୁତ ବଡ଼ ତାର ଉପରେ ପଡ଼ିଗଲା। ଆବା କେତେ? କଣ କହୁଛ କହ ତ? କିଛି କହ। ଏ ଚ୍ୟାନେଲକୁ ଲାଇକ୍ ଆଉ ସବସ୍କ୍ରାଇବ କରନ୍ତୁ କହିଦେ। କହିଦିଅ। କହ। ଚ୍ୟାନେଲକୁ ଲାଇକ୍ ଆଉ ସବସ୍କ୍ରାଇବ କରନ୍ତୁ କହ ତ। କହିପାରିବିନି। ଏଇଟା କଣ? ଏଇଟା କଣ? କୋଉଟା ଯେ? ଏଇଟା କଣ କଢ଼େଇରେ ବସିଛି? ଏଇଟା ଚିକେନ କଷାଟା। ଏଇଟା କଷା ଟିକେ ଦେଖ। ଲେଟ୍ କରିକି ଆସିଲୁ ଆଉ। ର ବାବା, ମତେ କରନି। ହ୍ୟାଲୋ କରିଦେ। ନାଇଁ ତ। ଝିଅକୁ ଦେ ଗୋଟେ। ସାନ ଭଉଣୀକି ଦେ। ତ ଏଇଟା ଦେଖୁନ୍ ବିରିୟାନୀ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ତ ଛାତ ଉପରେ ବସିକିନା ହିଁ ସମସ୍ତେ ଆମେ ଖାଇଲୁ। ଆଉ ଏଇଟା ମେହେକ ଦେଖୁନ୍, ସେ ଆହ୍ୱାନକୁ ଖୁଏଇ ଦଉଛି। ତ ସେ ଆମର୍ନୁ ପ୍ଲେଟ୍ରେ ଭାତ ନେଇ ଆଇଲା, ଆଉ ସେ ଭାଇକୁ ଖୁଅଉଛି ତାର। ଦେଖା କାଣା ଧରିଛୁ, ବାଲ୍ଟିରେ କାଣା ଧରିକିନା ଆସିଛୁ? ନିଜେ ପଛେ ନାଇଁ ଖାଏ। ଏ ବୁଆ, ମାୟା ଧରିଛୁ ମେହେକ। ମୁଖମଣ୍ଡଳ। ପେଟ ଦେଖା ତ କି କଣ? ଏଟା କଣ? ଏ ଗଉଡ଼ କଣ ଖାଇଲୁ? ମାଂସ। କ୍ଷୀର, ଭାତ, ମାଂସ କଣ? ଖାଇସାରିଲୁଣି? ଆଉ ଦ୍ରୌପଦୀ ମୁର୍ମୁ କଣ କରୁଛି? ଖାଉଛି? ନବୀନ ପଟ୍ଟନାୟକ ଟିଭି ଦେଖୁଛି ନା ଶୋଇଛି? ଶୋଇଛି। ଆଉ ତମେ? ତମେ ପିଚି। Dimple chin, rosy lips, teeth within, curly hair, very, very fair, eyes are blue, lovely. ନା, ବଜେଇ, ବଜେଇ, ମୋର ଆସୁନି। Three, four, 30 done. Five, six, become a six. Seven, eight, 11, 6, 9, 10, 11 for 10, 11 for 10. Eating sugar, no mommy. Telling lie, no mommy. Open your mouth. Ha, ha, ha. How I am done. Hearty one. All everybody are so high. ଡାଲି, ଡାଲି, କାଏ ସମସ୍ତେ ବାଟରେ। ହଁ? ହଁ, ନିରାଲି। ଫଲ୍ ଫୁଲ୍ ପେଟ୍ ପଡ଼ୋସେ, ହରିୟାଲି। ଥ୍ରୀ। କହ। One. Like. Like, share and subscribe. And subscribe. ଏଇଟା ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ, ହେଲା? ଆଣ୍ଟି କି ଅନା। କହ। ହଁ, ଲାଇକ୍। ଲାଇକ୍, ସେୟାର, ହଁ? ସବସ୍କ୍ରାଇବ। ହଁ, ତୁ କହ। ହଁ। ସେ। ତ ଖାନା ପିନା ତ ସରିଗଲା, ତାପରେ ଟିକେ ବସଲୁ ଆମେ ତାକର ଘରେ। ଖାଲି ଗାଡ଼ି ରହି ଛିଡ଼ା ହେଇକି କେମିତି 10 କେଜି? ମାଇଣ୍ଡ ଆଣୁନ ଆହୁରି 10-15 ମାଇଣ୍ଡ। ବାବୁ, ବାଏ ବାଏ କରିଦେ। ତ ଖାଇସାରିଲା ପରେ ଟିକେ ବସଲୁ ତାକର ଘରେ ଆମେ, ଆଉ ବାହାରେ ଟିକେ ବୁଲଲୁ, ଆଉ ତାପରେ ବାହାରି ଆସଲୁ। ତ ଆପଣମାନଙ୍କୁ ଏଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ବତାବେ, ଆଉ ଯଦି ଭଲ୍ ଲାଗଲା ତେବେ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଯେନ୍ମାନେ ବି ମୋର୍ ଭିଡ଼ିଓକେ ନୂଆ ହେଇକରି ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍ ମୋର୍ ଚ୍ୟାନେଲ୍କେ, ଆଉ ତାର୍ ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ବଟନ୍ ଅଛି ତାକେ ବି ପ୍ରେସ୍ କରିଦଉନ୍, ଯେନୁ କି ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଆପଣଙ୍କୁ ମିଲିଯିବା। ଷ୍ଟେ।